2 ଦିନ ହେଇଗଲାନ ମୁଇଁ କିଛି ବି ଅପଲୋଡ ନାଇଁ କରୁଥାଏ। ରିଜନଟା ହେଲା ମତେ ଯେନ୍ ଥଣ୍ଡା ଜର ହେଇଛେ, ସେଟା ଏବ୍ ତକ୍ ବି ନୁହେଁ ଛାଡ଼ି। ଭିଡିଓ ତ ମୁଇଁ ବନେଇକି ରଖିଦେଇଥିଲି, ଲେକିନ୍ ତାକେ ଏଡିଟିଂ କରିକି ଭଏସ ଓଭର ଦେଇକି ଅପଲୋଡ କରି ନାଇଁ ପାରୁଥାଇ। ମୋର୍ ପାଟି ଏତେ ଜୋର ସେ ବସି ଯାଇଥିଲା, ଭଏସ ଓଭର ଦେବାର ହାଲତରେ ନାଇଁ ଥାଇ। ଫିଲହାଲ ଟିକେ ପାଟି ଫିଟଲାନ। ଓକେ, ଇଟା ହଉଛେ ସଣ୍ଡେ ଦିନର ଭିଡିଓ। ଇ ଦିନ ଆମର୍ ଗାଁରେ ନାମ ବି ଷ୍ଟାର୍ଟ ହେଇଯାଇଥିଲା। ବାପାର ସାଙ୍ଗେ ମୁଇଁ ମନ୍ଦିର ଯାଇଥିଲି, ରାମାୟଣ ହଉଥିଲା ଯେ ସେନୁ ପ୍ରସାଦ ପାଇକିନା ଆସିଥିଲି। ସନ୍ଧ୍ୟାରେ ମୋର୍ ବଡ ଝିଅ ଆଉ ବାବୁ ବି ଆସିଥିଲେ ନୁ, ଆଉ ଇନ ବାବୁ ନା ଗାଡି ମଟର ଦେଖି ଦେଖି ଖାଉଥିଲେ। ଆଉ ଇ ମ୍ୟାଡମର ଇଣ୍ଟ୍ରୋଡକ୍ସନ ତ ଦେବାକେ ନାଇଁ ପଡେ, ଭିଡିଓରେ ଆଗରୁ ବହୁତ ଥର ଦେଖିଥିବ। ଭାଇ, ମତେ ଆଗରୁ ଅଲରେଡି ଥଣ୍ଡା ହେଇଥିଲା, ଲେକିନ୍ ରାତିରେ ବୁଲାବୁଲି କରିଦେଲା ପରେ ରାତିରୁ ତ ମୋର୍ ହାଲତ ଆହୁରି ଖରାପ ହେଇ ବସଲା। ପହେଲା ତ ଇନକେ ଆସଲା ପରେ ଇ ନାମ ଯେନ୍ କରୁଥିଲେ, ଭିତରକେ ମୁଇଁ ସକାଲୁ ନାଇଁ ଆସିଥାଇନ ନା, ତ ପହେଲା ଯାଇକି ମହାପ୍ରଭୁଙ୍କୁ ଦର୍ଶନ କଲି। क्या आएगा? क्या खाएगा बोल? क्या खाएगा? कौन खरीद देगा? मैं नहीं, किच्छा जी खरीद देगी, किच्छा जी। नानू जी। नानू जी खरीद देगी। मैं नहीं। ଭାଇ, କାକା ମାନେ ଥିଲେ କାଏଁ ଚିନ୍ତା? ଗାଁରେ ମୋର୍ ଗୁଟେ କାକା, ମାନେ ସେ କାକା ମନୁ ଛୋଟ ବା, ଆମେ ହେଥିଲେ ତୁ ତା କରସି। ପହେଲା ଆମକୁ ମୁଢି ଖୁଆଇଥିଲା, ଦେନ୍ ଆମେ ପଲେଇ ଗଲୁ ଚାଟ୍ ଖାଇବା ଲାଗି। ଭାଇ, ଚାଟ୍‌ର ଟେଷ୍ଟ ଏତେ ବେକାର ଥିଲା। ବାବୁକେ ଦେଖ, ନାନୀ ନେ ପାଇ ହେଇଥିଲା ବେଲେ ନାଇଁ କାନ୍ଦଲା, ଯେନ୍ତା ଭନି ଆଉ ମୁଇଁ ପାଇ କରମୁ ବେଲୁ, ସେନ୍ତା ଏଥର କାନ୍ଦି ବସଲା। ତ ଭନି ଆଉ ମୁଇଁ ଇଟା ଇତାକେ ଲାଇଟ୍ ଦେଖେଇ ଦେଖେଇ ଭୁର୍ତୁଥିଲୁ, ଆଉ ବାବୁ ଭୁର୍ତି ବି ଯାଇଥିଲା। ଆଇସ୍କ୍ରିମ ଦେଖିକି ନାଇଁ ଭାବ ଟୋଟାଲି କି ମୁଇଁ ଖାଇଥିଲି। ଭାଇ, ଟଟି ଅଲରେଡି ମୋର୍ ପୁରା ବସିକି ଥିଲା, ଉପର ସେ ଆଇସ୍କ୍ରିମ ଖାଇମି ନାଇଁ। ଗାଁରେ ମୋର୍ ଆଉ ଗୁଟେ କାକା, ଆଙ୍କୁ ଚନା ଖୁଆଇଥିଲି, ଆଉ ଏ କାକା ନା ବହୁତ ହି ସୁଇଟ୍ ଆଏ। କାକା ମତେ କହିଲେ କି ମୁଇଁ ତୋର୍ ଭିଡିଓ ଡେଲି ଦେଖସି, ତ ମୁଇଁ କାକାର ବି କିଛିଟା କ୍ଲିପ୍ସ ଭିଡିଓରେ ଏଡ୍ କରିଦେଇଛି। ଫିଲହାଲ ବି ମୋର୍ ଭଏସଟା ବସିକି ଅଛେ, ହେଥିଲାଗି ମୁଇଁ ବହୁତ ସ୍ଲୋ ସ୍ଲୋ ଭଏସ ଓଭର କରିଛେ। ଚାલો, ଆଜିର ଭିଡିଓ ଲାଗି ଏତ୍କି, ଭେଟ ପଡମା ନାମର ଆଉ ଗୁଟେ ଭ୍ଲଗ ସାଙ୍ଗେ। ସମସ୍ତଙ୍କୁ ରାଧେ ରାଧେ।